ଓଏ ମୁକୁଲ, ଆ ପାସ୍କେ କହେମି ଆ। ହାଲ୍ ବୋ, ତୋର୍ ବାପା ଡାକୁଛେ, ଯା, ଜଲଦି ଯା। ନାଇଁ ଯା ବୋ, ହେ ମୁଡ୍ ୱାଶ କରବା, ହେ ଶଲା ଗୁଟେ ପାଗଲିଆଟେ, ବୁଝଲୁ କି ନି? ମୋର୍ ଦିମାଗ ଖରାପ କରିଦଉଛେ ପୁରା, ମତେ ଘରେ ବସି ନାଇଁ ଦେବା ଟିକେ ବି। ଓବା, ଆଇବୁ କି ନି ବୋ? ଓବା ଦୀପା, ଓବା ରାଜକୁମାର, କାଁ ହେଲା ମୋର୍ ପୁଅର୍ ସାଙ୍ଗେ ତମେ ଦୁହେଁ ମିଶୁଛ? ତମର୍ ଲାଗି ମୋର୍ ପୁଅ ବରବାଦ ହେଇଗଲାନ, ଜାନଲ କି ନି? ଆମେ ପଲଉଛୁ। ର, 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 କାହିଁ? ଆମେ ଯାଉଛୁ ତୋର୍ ବାପା। ର, ର। ନିକରେ ନେଲୁ ଦୁହି ଲୁକୁ ତ, ଏଟା ଭଲ୍ କାମ କଲୁ। ହେଥିର୍ ଲାଗି ତୋର୍ ଘରକେ କେହି ନାଇଁ ଆଇବାର, ବୁଝଲୁ କି ନି ବୋ? ଏନ୍ତା ନା ହେଲା କଥା ମାନେ କହୁଛୁ, କଡ଼ା କଡ଼ା କଥା। ହଁ, ହ୍ୟାଲୋ ବେବି, ପରା ଫୋନ୍ କରୁଛେଁ, ବାପା ପାଖେ ଅଛନ୍। ମୁଇଁ ନାଇଁ କା, କଥା ହୁଅ। ଆରେ ମୋର୍ କଥା ବୁଝୁନ, ବାପା ପାଖେ ଅଛନ୍, ଇଟା ଗୁଟେ ଭଲ୍ ଲୋକଟେ ନାଇଁ, ସେ ପରେ କଥା ଲାଗମ ହେଲା। ଓଏ ମୁକୁଲ। କାଁ ହେଲା ଗୋ? ତୁଇ କାହାକେ ଭଲ୍ ପାଉଛୁ କାଁ ବୋ? ଭଲ୍ ହେନ୍ତା ନାଇଁ ସେ ବାପା ଯେ। ଲାଜେ ନା ହୋ ପୁଅ, ଭଲ୍ ପାଉଛୁ ବୋଲେ କହ, ବିହା କରିନେମି ତୋତେ। ସତ୍ କହେମି ବୋଲେ ମୁଇଁ ଗୁଟେ ଟୁକେଲ୍ ସାଙ୍ଗେ କଥା ଲାଗୁଛେଁ ବାପା, ପୁରା ଆମେ ଲିଭିଂ ରିଲେସନସିପରେ ଅଛୁ ଦୁହେଁ। କଥା ଟିକେ ଲଗା ତ ସେ ଟୁକୁଲି ସାଙ୍ଗେ। ହଁ, ସାଙ୍ଗେ ସାଙ୍ଗେ ଲଗେଇଦେମି। ତମେ ଖାଲି ଥରେ ବାପା ଯଦି ଓକେ କରିଦେଲ ବୋଲେ କି ମୁଇଁ ବସିକିରି ଖାଇମି, ବୁଝିଲ କି? ଟୁକେଲ୍ ଘରେ ବହୁତ ଜମି ବାଡ଼ି ଅଛେ, ବୁଝିଲ କି? ପୁରା ଘର ଜୋଇଁ କରି ରହେମି ମୁଇଁ ସେନ। ହଁ, ବିହା କରିଦେମା। ରହ, ମୁଇଁ କଥା ଲଗେଇଦେମି। ପୁରା ଭଲ୍ ସଂସ୍କାରୀ ଟୁକେଲ୍। ହ୍ୟାଲୋ। ହଁ, ହ୍ୟାଲୋ। ମୁଇଁ ମୁକୁଲର ବୁଆ କହୁଛେଁ। ହଁ ବାପା, ନମସ୍କାର। ହଁ, ଭଲେ ଥା, ଭଲେ ଥା। କେନ୍ତା ତମର ଘରର ସଭେ ଭଲ୍ ତ? ହଁ ଗୋ, ସଭେ ଭଲ୍। ତୋର୍ ମା ବାପା କେନ୍ତା ଅଛନ୍? ହଁ, ମା ବାପା ବି ଭଲ୍ ଅଛନ୍ ଗୋ। ମା, ମୋର୍ ପୁଅର୍ କାଣା ଦେଖିକରି ତମେ ଭଲ୍ ପାଇଲ? ତୁମର୍ ପୁଅ ତ ଗୋ ବହୁତ ଭଲ୍ଟା ବାପା। ସବକେ କେତେ ସମ୍ମାନ ଦେଇକରି କଥା ହେସନ୍। ଆରେ ଘରେ କେନ୍ତା ସେ ଉଡ଼ୁସି? ଶୁନ୍ ତ ମା। ହଁ ବାପା, କହ। ତୋର୍ ମାକେ କହିଦେବୁ, ଗୁଟେ କଥାଟେ କହୁଛେଁ ଦେଖ୍। କାଣା କହନି ଯେ, କହିଦେମି। ତୋର୍ ମାକେ ମୁଇଁ ବହୁତ ଭଲ୍ ପାଏସି। ହଁ।